Hi friends, good evening, most welcome to my new vlog and ସମସ୍ତଙ୍କୁ ମୋର୍ ଜୁହାର। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଇଟା ଦେଖୁନ୍, ଇଭିନିଂର ଭିଡିଓ ଆଏ। ଆଉ ସକାଲୁ ମୁଇଁ କିଛି ବି ଭିଡିଓ ନି କରି। ତ ବାବୁ ଯିବାର ଅଛେ କାଲ୍କେ, ତ ବାବୁର ଲାଗି ମୁଇଁ ପ୍ରୋଗ୍ରାମ୍, ତାମାନେ ହଁ, କେକ୍ ଖାଏମି କହେଲା ବେଲେ କେକ୍‌ର ପ୍ରୋଗ୍ରାମ୍ କଲୁ। ଛୋଟ୍ ପାର୍ଟିଟେ ଏ। ଆଉ ଦେଖୁନ୍, ସ୍ମାଇଲ୍‌ର ଗୁଟେ କେକ୍‌ଟେ ଆନି ପକେଇଛେ ବାବୁ। ଆଉ ଚାଲୁନ୍, ମଜା, ତାମାନେ ଛୋଟ୍ ପାର୍ଟିଟେ କର୍ମା ଆଉ ଦେଖମା। ତ ବାବୁର ବହୁତ ତାର୍ ଫେଭରାଇଟ୍ ଏ କେକ୍ ଖାଇବାଟା। ତ ସେ ଯେବେ ଆସ୍ଲେ ସେ କେକ୍ ପୁରା ତାମାନେ ବର୍ଥଡେ କରବା ଜରୁରୀ ନାଇସେ, ସେ କେକ୍ ଆନିକରି କେକ୍ ଖାଏସି। ତ ଇଟା ଦେଖୁନ୍, କେକ୍ ଗୁଟେ ଆନି ପକେଇଛେ। ଆଉ ଇଟା ଦେଖୁନ୍, ଚକୋଲେଟ୍ ଆରମ୍ଭ କଲାନ ତାର୍। ଦେଖ, ଏତ୍କି ଦୂର୍କେ ଆନବା ଗାଡ଼ି, 4000 5000 ଟଙ୍କା ତେଲ୍ ପୁଡ଼ି, ଫେର୍ 4000 5000 ତେଲ୍ ପୁଡ଼ି ଘରେ ଯିବା। 10,000 12,000 ଟଙ୍କା ଗାଡ଼ି ଭଡ଼ା ସାରବା ବୋଲେ କାଁ କରବା? ଏମାନେ ଖାଇବେ ନା? ଦେ ତ, ଖାଇକି ଦେ। ବେଟା ନୁ ଆନଲା। ଏଟା କାଲି ଆୟୁଷ ଯିବା ବୋଲିକରି ନିକେ ସେ ବି ଭାବିକରି। 20 ଟଙ୍କା ଦେ। ତ ଦେଖୁନ୍, ବାବୁ କାଁ ହେଲା ଯେ କେକ୍ କାଟୁଛେ, ସେଟା ବି କହେମା। ଆଉ ଏଟା ଦେଖୁନ୍, ଆଜି ବାବୁର ବର୍ଥଡେ ନାଇସେ। ଆଉ ବାବୁର ବର୍ଥଡେ ଯେନ୍ଟା କି ଜୁନ୍ 9ରେ ଅଛେ। ଆଉ ତାର୍ ବି ବର୍ଥଡେ ଆସୁଛେ, ତ ଭଲସେ ବର୍ଥଡେ ଟିକେ କର୍ମି ଏଥର ବି ଭାବୁଛେଁ। ସବୁବେଲେ ମୁଇଁ ଗାଁରେ କର୍ସି, ତ ଦେଖମା ଏଥର କେନେ କର୍ମା, ଗାଁରେ କର୍ମା ନା ବୁର୍ଲାରେ କର୍ମା, ଦେଖୁଛେଁ। ଆଉ ଏଇଟା ଦେଖୁନ୍, କେକ୍ ଆନି ପକେଇଛେ ଯେନ୍ଟା କି ଛୋଟ୍ ସାଇଜ୍‌ର। ଆଉ ସେ ଏକ୍ଲା ଖାଇବାର୍ ଲାଗି ଆନିଥିଲା। ଥରେ ଏନ୍ତା ଆସିଥିଲା, ତାମାନେ ମଝିରେ ଥରେ ନାଇଁ, ମଝିରେ ଯେବେ ଆସ୍ଲେ ବି ସେ ପୁରା ବଡ଼୍ କେକ୍‌ଟେ ଆନ୍ସି, ଖାଇ ନାଇଁ ପାରେ, ଅଧା ଖାଏସି, ଅଧା ଫିକ୍ସି ହେନ୍ତା ବୋଲେ। ତ ତାକେ ମୁଇଁ କହେନି ଛୋଟ୍ ସାଇଜ୍‌ର କେକ୍‌ଟେ ଆନି ପକାବୁ। ତ ଇଟା ହିଁ ନେଲା, ତାମାନେ 160 ନେଲା କି ଏନ୍ତା କାଣା ଗୁଟେ କହୁଥିଲା। ତ ଇଟା ଆନି ପକେଇଛେ, ତ ଭାବ୍ଲା ଫେର୍ ସମସ୍ତେ କେକ୍ କାଟ୍ମା କହୁଛେ। ତ ସେ ପହେଲା ଟେଷ୍ଟ କରୁଛେ ଦେଖୁନ୍ କେକ୍‌ରଟା। ଆଉ ଫେର୍ କହେଲା କେକ୍ କାଟ୍ମା ସମସ୍ତେ ବୋଲି କହୁଥିଲା। ଆଉ ଚାଲୁନ୍, କେକ୍‌ଟା ସେ କାଟ୍ବାର୍ ଲାଗି କହୁଛେ, ତ କେକ୍‌ଟା କାଟ୍ମା। ଆଉ ସମସ୍ତେ ତାମାନେ ଛୋଟ୍ ପାର୍ଟିଟେ ହେଲା, ତାମାନେ ଛୋଟ୍ ପାର୍ଟିଟେ, ବହୁତ ମଜା କର୍ସି, ସମସ୍ତଙ୍କର୍ ସାଙ୍ଗେ ମିଶିକରି ରହେବାର୍ ଲାଗି ଚାହେଁସି। ତ ଦେଖୁନ୍, ସବୁ ଛୁଆମାନେ ଆସ୍ଲେନ, ଆଉ ଏଇଟା ସମସ୍ତେ ଏଇଟା ମିଶିକରି ଏଇଟା କେକ୍ କାଟୁଛନ୍। ଦିଦି। ଏ ପିଲା ଜଲ୍ଦି ଉଠବୁ ରେ, ତୋର୍ ମାଇଁ କହିଦେଇଛେଁ। ହଁ, ବୋଇଲେ। ହଁ। Happy birthday. Happy birthday to you. Happy birthday to you. ଆଁଖ୍ ଫାଲେ କାଟିଦେଲା ରେ। काट दिए, खराब कर दिए। ले आओ। ଫୋନ୍ କଲେ ଆବା। ନେଇକି ଦେଇଦେଲେ। ହଁ, ଯା, ନେଇକି ଖୋଇଦେବୁ ଯା। କାଟି ଦେ, ଖଣ୍ଡେ ମାରିଦେବା। ନିକାଲ ନା, ଜଲ୍ଦି ନିକାଲ। ଏ, ଆୟୁଷ, ହ୍ୟାପି ବର୍ଥଡେ। ଯା, ଦିଦି ଖୋଇଦେ। ଆଉ ନୂଆ ଦିଟା ସ୍ପେଶାଲି। ଯା, ଦିଦି ଖୋଇଦେ। ଦିଦିକେ ପକେଇ ପକା ଦେ। ବସ୍ ବେଟା, ବସ୍। ଗୋଟେ ଟିକେ ବଡ଼ ସାଇଜ୍ ଦେଇଥିଲେ। ନିଖିଲ ପାୟଲ ନୁ ନେଇକିନା ସବ୍। ଦେଖ ବୋ, ଧନ ପାର୍ଟି ଆଗେ। 9 ତାରିଖ। ବାବୁ ନାଁରେ ପୁରା କାଟମା। ବିଶ୍ୱ ପାଞ୍ଚଟା, ପାଞ୍ଚଟା ୱାର୍ଡ ପାଞ୍ଚଟା କେକ୍ କାଟମା ଗୁଟେ। ଲାଷ୍ଟ ବାର୍ଥଡେ କରିମି ସେଟା। ନାଇଁ ଗୋ। ବାବୁ, ଆଜି ଖାଇବୁ କାଟି? ହଁ, ତୁଇ ଆଣିଛୁ କେକ୍, ଖାଇବୁ କେଁ? ହଁ, ମୁଁ ଖାଉ। ଦେଖ ତୁ, ମୁଇଁ କାଁ ହେଲା ଯେ? ବକ୍ସ। ଏରକିଟା? 11,000 ଟଙ୍କା ପଇଲା। ହଁ। ସେ ବକ୍ସ। ହଁ, ଦେଖମା ସେ ଗୋଲଟା। ହେ, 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 ପୁରା ଏଇଟା। ସୋନିର ପୁରା ମସ୍ତ। ପୁରା ଘିନବାର ଲାଗି। ହଁ। ହଁ। ସେ ମାଇକ୍ ବି ଦେଇଥାଏ ପୁରା। ମାନେ 8 ଘଣ୍ଟା ଚାର୍ଜ କରିବୁ ବୋଲେ ଗୁଟେ ଦିନ। ରାତି ଚାର୍ଜ କରିବୁ, ସକାଳ ବ୍ୟାଟେରୀ ବାଲା। ହଁ। ଆର୍ କି ଅଛେ ଗୋ? ଆନମି ବୋଲୁଥିଲି ଗୋ, ଭୁଲ ହେଇଗଲା। ତଥାପି ବବଲୁ ଦାଇ କହେମି ଆନମି। ତ ଇଆଡ଼େ ଦେଖୁନ୍, ଆଉ ଯେନ୍ଟା କି ଥମ୍ସଅପ୍ ପାର୍ଟି ଏ, ଆଉ ଚାଲୁନ୍, ମୋର୍ ଚାଲିଛେ ବଢ଼ା ବଢ଼ି, ବହୁତ ମଜା ଲାଗ୍ସି ଏନ୍ତା ସ୍ମଲ୍ ପାର୍ଟି। ତ ସମସ୍ତେ ମଜା ଦେଖୁଛନ୍, ଦେଖୁନ୍ କେନ୍ତା ମୁନ୍‌କେ ମୁନ୍ ଦେଖି ନି ପାରୁଥି। ଆଉ ଇଆଡ଼େ ଯେନ୍ଟା କି ଚାଲିଛେ କ୍ୟାସ୍। ଚାଲୁନ୍ ସମସ୍ତେ। ତ ମତେ ବହୁତ ଥଣ୍ଡା ହେଇଯାଇଥିଲା, ଆଉ ତଥାପି ତାଙ୍କର୍ ସାଙ୍ଗେ ଗୁଟେ ମୁଇଁ ଏନ୍ଜୟ ନେଲି। କାଲି ଯିବା ବାବୁ, ଆଉ ବାବୁକେ ରଖବାର୍ କାଣା କହେବ, ତାର୍ ତ ଛୁଟି ନାଇଁ ହେବା ତାର୍ ଖରା ଛୁଟି। ତାର୍ଟା ଯେନ୍ଟା କି ମର୍ଣ୍ଣିଂ କ୍ଲାସ୍ ଚାଲିଛେ, ଆଉ ରିଜଲ୍ଟଟା କାହାରି ବାହାରିଲା, ତ ହେଥିର୍ ଲାଗି ମୁଇଁ ତାହାକେ ଫେର୍ ପଠେଇ ଦଉଛେଁ ନ। ତ ସମସ୍ତେ ଫୁଲ୍ ଏନ୍ଜୟ କଲୁ, ଆଉ ତାହାକେ ମୁଇଁ କାଲି ସକାଲେ ସେ ପଲେଇ ଯିବା। ତ ଦେଖୁନ୍, ଇଆଡ଼େ ଚାଲିଛେ ଚିକେନ୍ କଷା। ତ ଇଆଡ଼େ ବାବୁ ଭିଡ଼ିଓ କରୁଥିଲେ, ଆଉ ଚିକେନ୍ ଇଆଡ଼େ କଷି କରି ଫେର୍ ରିଲ୍‌ର କଥା ହଉଥିନୁ। ତ ବାବୁ ଭିଡ଼ିଓ କରୁଥିଲେ, କହୁଥିଲେ ମସ୍ତ ସେ ରିଲ୍ ତାର୍ ମାନେ ଭିଡ଼ିଓ ବନାସନ୍। ତ ମୁନ୍ ସେ ଆକ୍ସନ୍ ବତଉଥିଲି, ରିଲ୍ ବଢ଼ିଆ ବନାସନ୍ ବୋଲିକରି। ତ ବହୁତ ଆମେ ହସୁଥିଲୁ ସେଟା। ଆଉ ମତେ କହୁଥିଲେ ତମେ ଡାକବ ରିଲ୍ କଲା ବେଲେ। ତ ସବୁବେଲେ ମୁଇଁ ସାମନାର ରିଲ୍ ପୁରା ତାର୍ ମାନେ ଫେସ୍ ସବୁ ନାଇଁ ଆନବାର୍ ତାହେଲେ ଏନ୍ତା ତାର୍ ମାନେ ଜଷ୍ଟ ଖାଲି ନର୍ମାଲି ଖାଲି ସାମନା ସାମନି ଖାଲି ମୁଇଁ ରିଲ୍‌ଟା କରସି। ତ ଚାଲୁନ୍, ଯେନ୍ଟା କି ଚାଲିଛେ ଟିଭି ଦେଖା ଦେଖି, ସମସ୍ତେ ଫୁଲ୍ ଏନ୍ଜୟ। ତ ଏବେ ଆରମ୍ଭ ହେଇଗଲା ଖାନା ପିନା, ତ ସମସ୍ତେ ଖାନା ପିନା କରୁଛନ୍। ତ ଖାନା ପିନା ସରଲା ପରେ ଫେର୍ ବାସନ୍ ଧୁଆ ହେବା, ଆଉ ଧୁଇ ଧୁଆ ସାରଲା ପରେ ଫେର୍ ମୁଇଁ ଯେନ୍ଟା କି ଜଲ୍ଦି ଶୋଇଲା ପରେ 6ଟାରେ ଟ୍ରେନ୍ ଅଛି, ତ ଯେମାନେ ଜଲ୍ଦି ପଲାବେ ଆଉ ରିଟର୍ନ ଆସବେ ତ ଆସବେ, ନାଇଁ ହେଲେ ଫେର୍ ସକାଲେ ଫେର୍ ତାର୍ ସନ୍ଧ୍ୟା ଆରୁ ସକାଲେ ଆସମି ବୋଲି ଭାବିଛନ୍। ତ ଚାଲୁନ୍, ସବୁ ସରଲା ପରେ ଏବେ ଖାନା ପିନା ବାସନ୍ କୁସନ୍ ଧୁଇ ସାରଲି, ଆଉ ଚାଲୁନ୍ ଏବେ ଶୁଇମା। Good night, bye bye. ତ ଚାଲୁନ୍, ମର୍ଣ୍ଣିଂରେ ଫେର୍ ଭେଟ୍ ହେମା। ଆଉ କାଲିର୍ ଭିଡ଼ିଓର ଆଜି ଭିଡ଼ିଓ ମୁଇଁ ଏଡ଼ିଟ୍ କରିଦେଇଛେଁ। ତ ଦେଖିପାରୁଥିବେ, ମର୍ଣ୍ଣିଂ ହେଇସାରିଛେ ଆଉ ଆପଣମାନଙ୍କୁ ବାଏ ବାଏ କରୁଛେ ବାବୁ। ଆଉ ଖରା ଛୁଟି ସରଲା ପରେ ଫେର୍ ନେକ୍ସଟ ଆସବା। Hi friends, good morning, most welcome to my new vlog and ସମସ୍ତଙ୍କୁ ମୋର୍ ଜୁହାର। ତ ଚାଲୁନ୍, ଭିଡ଼ିଓଟା ଏବେ ଷ୍ଟାର୍ଟ କର୍ମା। ତ ଆଜି ସକାଲୁ ସକାଲୁ ଯେନ୍ଟା କି ବାବୁ ଗଲା ଗାଁକେ, ଆଉ ଯେନେ ପଢ଼ୁଛେ। ତ ଆପଣମାନେ ଜାନିଛନ୍, ମୁଇଁ ମୋର୍ ମା ଘରେ ମୁଇଁ ବାବୁକେ ପଢ଼ଉଛେ। ତ ସେ ସେନେ ସେ ପଢ଼ୁଛେ, ତ କେତେ ମାନେ ତାର୍ ଏକ୍ଜାମ୍ ସରଲା ଆଉ ସେ ଆସିଥିଲା ଏଇଠାନ୍‌କେ। ଆଉ ତାର୍ ମାନେ କେତେ ଦିନ, ତାର୍ ମାନେ 15 ଦିନ ଖଣ୍ଡେ ରହିଥିବା। ଆଉ ଫେର୍ ତାର୍ ଯେନ୍ଟା କି ମର୍ଣ୍ଣିଂ କ୍ଲାସ୍ ଷ୍ଟାର୍ଟ ହେଇଗଲାନ, ତ ସେ ସେଥିର୍ ଲାଗି ଫେର୍ ପଲେଇ ଗଲାନ। ତ କାଲି ରିଜଲ୍ଟ ବାହାରିଲା, ଆଉ ତାର୍ 5 କ୍ଲାସ୍ ଥିଲା, ତ 6 ହେଇଗଲା ଏଇଟା। ତ ଏବେ ଟିକେ ଫେର୍ ଟିକେ ଜୋର୍ ଦେବାର୍ କଥା, ଆଉ ଭଲ୍ ତାର୍ ମାନେ ଆଗକେ ଯାଉଛି, କ୍ଲାସ୍‌ଟା ହେଭି। ତ ସେଥିର୍ ଲାଗି ନାଇକେ ତାହାକେ ଟିକେ ଭଲସେ ତାର୍ ମାନେ ଦେଖବାକେ ପଡ଼ବା। ତ ସେ ଆଜି ତାକେ ମାଝି ଆଜ୍ଞା ନେଇ ଦେଇଛନ୍, ଆଉ ସେ ଗଲାନ। ଆଉ ଏବେ ମୁଇଁ ଟିକେ ତାର୍ ମାନେ ବ୍ରେକଫାଷ୍ଟ ଟିକେ ବନାନି, ଆଉ ମୁଇଁ ଖାଉଛେଁ, ଯେନ୍ଟା କି କାଲି ବିରି ଚାଉଲ୍ ବତୁରେଇଥିଲି, ଆଉ ସେଟା ଚୁଗଲ ଟିକେ ବନାଲି, ଆଉ ଏବେ ମୁଇଁ ଖାଉଛେଁ ଏଇଟା। ଆଉ କାଣା କି ମୋର୍ ଭଏସ୍ ଟିକେ ତାର୍ ମାନେ ଆବାଜ୍ ଟିକେ ଅଲଗା ହଉଛି। ତ କାଲି କାଣା କାଣା ପାର୍ଟି କଲୁ, ମଜା କଲୁ, ସେଟା ବି ଗୋଟେ ସ୍ମଲ୍ ପାର୍ଟି ହେ। ତ ବାବୁର୍ ଯିବାର ଖୁସି ନ ମୁଇଁ କେବେ ବି ମନ୍ ଦୁଃଖରେ ନାଇଁ ପଠେଇ ମୋର୍ ଛୁଆକେ। ତାପରେ ଯାହା ଖାଏସି ତାହା ମାନେ ମଗା ହେସି, ତାପରେ ଖାନା ପିନା କରସି, ମଜା ମଜଲିସ୍ କରସି ଆର୍ ଯାଏସି। ତ ସେ ଖୁସିରେ ଯିବାକେ ମୁଇଁ ବହୁତ ପସନ୍ଦ କରସି। ତ ସେ ପୁରା ବହୁତ ଖୁସିରେ ଗଲା। ସେ ମତେ ଯିମା କହୁଥିଲା, ତ ମୁଇଁ ବି 7 ତାରିଖ ଦିନ ଗାଁକେ ଯିମି। ତ ହେଥିର୍ଲାଗି ମୁଇଁ ରହିଯାଇଛେଁ। ଆଉ 7 ତାରିଖ ଦିନ ଆପଣମାନକେ ବି ମୁଇଁ ସେୟାର କରମି, କାଣା କରମି, କାଣା ନାଇଁ ଯେ। ଆଉ ଆଗରୁ ଆପଣମାନକେ ମୁଇଁ କିନି ତାର୍ ମାନେ ମୁଇଁ କହିଦଉଛେଁ। ତ ଚାଲୁନ୍, ଏବେ ମୁଇଁ ଯେନ୍ଟା କି ଚକେଲ୍ ବ୍ରେକଫାଷ୍ଟ ଟିକେ କରିଦେସି, ଆଉ ଆପଣମାନଙ୍କ ସାଙ୍ଗେ ଆଗରୁ କାଣା କାଣା କଥା ହେମା। ତ ଯଦି ସକାଲେ ମାଝି ଆଜ୍ଞା ତାକେ ନେଇ ଦେଇଛନ୍ ଗାଁକେ, ଆଉ ଆଜି ଦିନେଟେ ରହେବେ ନା କେନ୍ତା କରବେ କିଏ ଜାନିଛେ, ବାକି ପଲେଇ ଆସବାର୍ କଥା। ଆଉ ତାଙ୍କର୍ ବି ଡ୍ୟୁଟି ଲାଗି ବି ସେ ନାଇଁ ରହେ କହୁଥିଲେ, ତଥାପି ଯାଇଛନ୍, ତାକେ ଛାଡ଼ିକରି ଆସିବେ। ତାର୍ ସ୍କୁଲ୍ ଯେନ୍ଠୁ ଷ୍ଟାର୍ଟ ହେଇଗଲାନ ମର୍ଣ୍ଣିଂ କ୍ଲାସ୍‌ଟା, ତାପରେ ଖରା ଛୁଟି ନାଇଁ ହେବାର୍ ତାଲ୍ ହେଲେ ସେ ଫେର୍ ଆସିକରି ଜାଗାରେ ରହେବା ଫେର୍ କେତେ ଦିନର୍ ଲାଗି। ତ ପଢ଼ା ଛୁଆକେ ବି ଗାଁ ବୁଲାଲେ ବି ଭଲ୍ ନାଇଁ, ସେ ତ ମୁଇଁ ଇ ଜାଗାରେ ରହିଯାଉଛେଁ ବେଲେ ସେ ସେଠାରେ ରହେବାକେ ବାଧ୍ୟ, ତାର୍ ମାନେ ତାର୍ ସ୍କୁଲ୍ ଅଛେ। ତ ଚାଲୁନ୍, ଆଜି ଟିକେ ପାଏନ୍ ଟିକେ ଲେଟ୍ ଥିଲା, ଆଉ ମୁଇଁ ଟିକେ ଗାଧା ଗୁଧି କରିସାରଲି। ଆଉ ଯେନ୍ଟା କି ବ୍ରେକଫାଷ୍ଟ ବେଲେ ମୁଇଁ ସକାଲୁ ଚା ଟିକେ କଲି। ଆଉ କିଏ ବି ଘରେ ନାଇଁନ, ବାବୁ ଆଉ ମାଝି ଆଜ୍ଞା। ଭାତ୍ ପାନ୍ ବି ବସେଇଦେଲିନ। ତ ଚାଲୁନ୍, କେନ୍ତା କର୍ମା, କାଣା କର୍ମି, ସେଟା ଆପଣମାନେ ସେୟାର କର୍ମା ଫେର୍। ଆଉ ଯେନ୍ଟା କି କାଲି ଭିଡ଼ିଓ ବି ବାବୁ କାଣା କାଣା କଲା, ସେଟା ବି ଆପଣମାନଙ୍କର ସାମନେ ଦେଇଛେଁ ଭିଡ଼ିଓରେ। ଆଉ ସ୍ମାଇଲ୍‌ର ଗୋଟେ କେକ୍‌ଟେ ଆଣିଥିଲି, ସେଟା ବି ତାର୍ ସାଙ୍ଗେ ଗୋଟେ କଟ୍ ଫଟ୍ କଲା। ତାକେ ମାନେ ଖୁସ୍, ତାମାନେ ମୁଇଁ ତାକେ ଦୁଃଖରେ କେବେ ବି ନାଇଁ ବଟାଏ ଏଠାନୁ, ସେ ବହୁତ ଖୁସିରେ ଯାଏସି। ତ କାଣା କାଣା କରୁଛେ ସବୁ ଆପଣମାନେ ଭିଡ଼ିଓରେ ଦେଖିବେ, ଏନ୍ଜୟ କରବେ। ତ ଚାଲୁନ୍, ଭିଡ଼ିଓ ଏଥିରେ ରଖିଥିମା। ଆଉ ମୋର୍ ବି ବ୍ରେକଫାଷ୍ଟ ମୁଇଁ କରସି, ଆଉ କାଣା କାଣା ଆଗକେ କରମି ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ବାବୁ ଆଉ ମାଝି ଆଜ୍ଞା ନାଇଁନ, ମୁଇଁ ଏକଲା ଏକଲା ବୋରିଂ ହେଇଯିମି, ତ ଆଜି ବ୍ଲଗ୍‌ଟା ବନ୍ଦ। ଆଉ ତ ଚାଲୁନ୍, ଭିଡ଼ିଓଟା ଏନେ ଏଣ୍ଡ କର୍ମା। ଆଉ ଆଜିର୍ ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା, ଆଉ ଯଦି ଭଲ୍ ଲାଗଲା ବୋଲେ please like, share, comment, subscribe ଗୁଟେ କରିଦେବେ। ଆଉ thank you so much ମୋର୍ ଭିଡ଼ିଓ ଦେଖିଥିବାରୁ। ତ ଚାଲୁନ୍, ବାଏ ବାଏ।